ହ୍ୟାଲୋ, ହାଏ, ନମସ୍କାର। ମୁଇଁ ନିବେଦିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ନିବେଦିତା ଡିଜିଟାଲ ଡାଏରୀର ଆଉ ଗୋଟେ ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍ରେ। ତ ଆଜି ହେଇଗଲାନ ଡିସେମ୍ବର 5 ତାରିଖ, ଆଉ ଆଜି ହେଇଗଲାନ ପୁଷ୍ ମାସ ତ ଚାଲଲାନ, ଜାଣିଥିବେ। ଆଜି ହଉଛି ପୁଷ୍ ମାସର ସେକେଣ୍ଡ ଗୁରୁବାର, ଯେନ୍ଟା କି ଆମର୍ ଘରେ ପୁଷ୍ ମାସର ଗୁରୁବାର ବି କରସନ୍। ଆପଣମାନେ ଭାବୁଥିବେ କି ଫାର୍ଷ୍ଟ ଗୁରୁବାର ତ ନାଇଁ କରି ସେକେଣ୍ଡ ଗୁରୁବାର ନୁ କେନ୍ତା କରୁଛନ୍? ତ ଆକ୍ଚୁଆଲି ଆମର୍ ଛୁତିକିଆ ଚାଲିଥିଲା, ତ ଆମେ ମଗଶିର ମାସେ ବି ଦୁଇଟା ଗୁରୁବାର କରିଥିଲୁ, ଆଉ ଦୁଇଟା ଗୁରୁବାର ନାଇଁ କରି, କାଏଁଯେ କି ଛୁତିକିଆ ଚାଲିଥିଲା। ତ ଆମର୍ ଘରେ ଛୁଆଟେ ହେଇଛେ, ତ ବଂଶରେ, ତ ସେଥିର୍ଲାଗି ଆମେ ଆଉ ନାଇଁ କରିନ ଗୁରୁବାର। ତ ଏଇଟା ପୁଷ୍ ମାସର 2 ନମ୍ବର ପାଲିନୁ ଗୁରୁବାର ଏଇଟା ଷ୍ଟାର୍ଟ କରୁଛୁ। ମଗଶିର ମାସେ ଯେନ୍ତା କିନା ଗୁରୁବାର ସମସ୍ତେ କରସନ୍, ଯାହାର ଘରେ ଯାଏସି, ଇଟା ହେନ୍ତା ପୁଷ୍ ମାସର ଗୁରୁବାରଟା ସମସ୍ତେ ନାଇଁ କରନ୍, ଯାହାର ଘରେ ଯାଏସି ସେମାନେ ହିଁ କରସନ୍। ତ ଆମର୍ ଘରେ ଆମେ ପୁଷ୍ ମାସର ଗୁରୁବାର କେନ୍ତା ପୂଜା କରୁଛୁଁ, ଚାଲୁନ୍ ଆପଣମାନକେ ମୁଇଁ ଇ ବ୍ଲଗ୍ରେ ଦେଖାମି। ଯଦି ଆପଣମାନେ କିଏ କିଏ କରସନ୍ ବେଲେ ମତେ କମେଣ୍ଟରେ ଜଣାବେ। ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ଆଉ ଯଦି ଆପଣମାନେ କିଏ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ତ ଭିଡ଼ିଓକେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବାକେ ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଆଜିର ପୁଷ୍ ମାସର ଗୁରୁବାର ପୂଜା ବ୍ଲଗ୍ଟା ଆପଣମାନକେ ମୁଇଁ ଦେଖାମି। ଆଉ ଚାଲୁନ୍, ଆଜିର ବ୍ଲଗ୍ଟା ଷ୍ଟାର୍ଟ କର୍ମା। ଆପଣମାନେ କେନ୍ତା ଲାଗଲା ଯେ କମେଣ୍ଟରେ ନିଶ୍ଚୟ ଜଣାବେ। ତ ଚାଲୁନ୍, ଷ୍ଟାର୍ଟ କର୍ମା। ତ ଇଟା ଦେଖିପାରୁଥିବେ, ଆମର୍ ଗୁରୁବାରରେ କେନ୍ତା ଝୁଟି କଟା ହେଇଛେ। ଆଉ ଇ ଝୁଟି ସବୁ ମୁଇଁ କାଟିଛେଁ, କେନ୍ତା ହେଇଛେ କହେବେ। ମତେ ଯେତେ ଆଏଲା ମୁଇଁ ହେତେ କାଟିଛେଁ। ମଗଶିର ମାସର ଗୁରୁବାରରେ ଯେନ୍ତା ଝୁଟି କାଟସନ୍ ଆଉ ବନ୍ଦାସନ୍, ଇନୁ ହେନ୍ତା ନାଇଁ କାଟନ୍ ଝୁଟି ବେଶୀ। ଖାଲି ଲକ୍ଷ୍ମୀ ମହାପ୍ରଭୁକେ ଯେନ୍ ଜାଗାନୁ ବସାସନ୍, ସେ ଜାଗାନୁ କାଟସନ୍, ଆଉ ଝୁଟି ବି ନାଇଁ ବନ୍ଦାନ୍। ତ ଆମେ ଇଟା ଟିକେ ଟିକେ ଘର୍ ବାଟେ ଆଉ ମହାପ୍ରଭୁ ଘରେ ଇଟା ଦେଇ ଦେଇଛୁଁ। ଆଉ ଇଟା ମା ପୂଜା ପୂଜି କରବାର୍ ଲାଗି ସବୁ ଜିନିଷ୍ ମାନେ ଇଟା ସଜେଇକିନା ରଖଲେନ, ଯେନ୍ତାକି ଆମ୍ ପତର୍, ଫୁଲ୍ ଫୁଲା, ଏଟା ଦୀପ୍ ଜାଲିକିନା ଭଗବାନକେ ବସାଲେନ। ଆଗ ଦୀପ୍ ଜାଲିକିନା ଭଗବାନକେ ଡାକସନ୍, ସେଥିର୍ଲାଗି ଆଗ ଆମେ ଦୀପ୍ ଜଲେଇ ଦେଲେ ମା, ଆଉ ଇଟା ଭଗବାନକେ ବସାଲେନ। ଆଉ ତାପରେ ଯେନ୍ଟା ଯେନ୍ତା କରସନ୍, ତାପରେ ଇଟା ଆଗକେ ଆଗକେ ପୂଜା ଷ୍ଟାର୍ଟ କରବେ। ଇନ ଇଟା ମହାପ୍ରଭୁକେ ଫୁଲ୍ ଫୁଲା ମଖେଇ ଦଉଛନ୍। ଫୁଲ୍ ଚନ୍ଦନ୍ ମଖେଇ ସାରଲା ପରେ କେନ୍ତା କାଣା କରୁଛନ୍ ଯେ ଦେଖୁନ୍, ଆଗକେ କଣ୍ଟିନ୍ୟୁ କରୁନ୍। ଆଉ ଦେଖୁନ୍, ଇଟା ମଗଶିର ମାସ ଯେନ୍ତା କି ଭଗବାନକେ ଯେନ୍ତା ପୂଜା କରସନ୍, ପୁରା ସେମ୍ ହେନ୍ତା ହିଁ କରସନ୍। ଖାଲି ଇନୁ ଯେନ୍ତା ଭାତ୍ ଦାଇଲ୍ ଭୋଗ ଦେସନ୍, ହେନ୍ତା ଦେବାର୍ ନାଇଁ ପଡ଼େ, ଆଉ ଝୁଟିକେ ବନ୍ଦାବାର୍ ନାଇଁ ପଡ଼େ। ନାଇଁ ତ ଯେନ୍ତା କରସନ୍ ହେନ୍ତା ହିଁ ଇଟା ପୂଜା ଆମର୍ କରାଯାଉଛେ। ତ ଇଟା ଭଗବାନକେ ଏନ୍ତା ଉନ୍ନିରେ ତାଙ୍କର୍ ମୁଡ୍ ଉପରେ ଉନ୍ନି ଦେସନ୍, ଏଟା ଉନ୍ନି ଉନ୍ନା ଦେଇକିନା ଇଟା ଯେନ୍ତା ଲକ୍ଷ୍ମୀ ଖଟଲିରେ ଯେନ୍ତା ପା ମାନେ ବୋଲି ଯେନ୍ ଥିସି, ସେନୁ ଇଟା ଚାଉଲ୍ ମାନେ ଭରିକିନା ଗୁଆ ଯେନ୍ତା ରଖସନ୍, ଇଟା ଦେଖୁନ୍ କେନ୍ତା ରଖୁଛନ୍ ଯେ। ବେଲେ ହେନୁ ପାଞ୍ଚଟା ବସାସନ୍, କିନ୍ତୁ ପାଞ୍ଚଟା ମାନେ ପାରେ ଚାଉଲ୍ ଭରସନ୍, ଲେକିନ୍ ଆମର୍ ଇନୁ ଚାରିଟା ଅଛେ, ତ ଚାରିଟାରେ ହିଁ ଭରସନ୍, ଆଉ ଗୁଟେ ଏକ୍ସଟ୍ରା ଗୁଆ ବସେଇ ଦେସନ୍। ଆଉ ଇନୁ ଯେନ୍ ସାଇଡ଼୍ରେ ଯେନ୍ ପ୍ଲେଟ୍ ଗୁଟେ ରଖା ହେଇଛେ, ହେନୁ ବି ଇଷ୍ଟ ଦେବତା ଲାଗି ବୋଲିକିନା ହେନୁ ବି ଗୁଆ ବସାସନ୍ ମା। ଦେଖୁନ୍, ଇନ ଚାଉଲ୍ ଆଉ ଇଟା ଗୁଆ ବସଉଛନ୍। ଇଟା ଇଷ୍ଟ ଦେବତାକେ, ଲକ୍ଷ୍ମୀ ନାରାୟଣକେ ଲାଗି ବୋଲିକିନା ଇଟା ଦୁଇଟା ଗୁଆ ବସାସନ୍। ଆଉ ଇଟା ଲକ୍ଷ୍ମୀ ଖଟଲିରେ ବି ଇଟା ଗୁଆ ମାନେ ବସେଇ ଦଉଛନ୍ ପାଞ୍ଚଟା। ଆଉ ଇନ ବସେଇ ସାରିଲା ପରେ ଇଟା ଚନ୍ଦନ ସିନ୍ଦୁର ସବୁ ମଖଉଛନ୍। ସବୁ ଗୁଆରେ ଇଟା ଚନ୍ଦନ ସିନ୍ଦୁର ମଖେଇ ଦେଲେନ, ଦେଖିପାରୁଥିବେ। ଆଉ ଇଟା ଏବେ ମଖେଇ ମୁଖା ସାରିଲା ପରେ, ପୂଜା ପୂଜି କରି ସାରିଲା ପରେ ଇଟା ଭୋଗ ବାଢ଼ୁଛନ୍, ଯେନ୍ତା କି ଲକ୍ଷ୍ମୀ ନାରାୟଣକେ ପାଞ୍ଚ ଜାଗା ଭୋଗ, ଆଉ ଗୁଟେ ସବୁ ଭଗବାନକେ ଗୁଟେ ଜାଗା, ଆଉ ଆମର୍ ଘରେ ଯେନ୍ ମହାପ୍ରଭୁ ଅଛନ୍ ତାଙ୍କର୍ ଲାଗି ଦୁଇ ଜାଗା, ଆଉ ଗୁଟେ ବୃନ୍ଦାବତୀ ଲାଗି ଇଟା ମୋର୍ ମା ନଅ ଜାଗା ଭୋଗ ବାଢ଼ିଛନ୍, ଦେଖିପାରୁଥିବେ। ଆଉ ଭୋଗମାନଙ୍କୁ ଏନ୍ତା ବାଢ଼ିକିନା ଇଟା ଭୋଗ ଲଗେଇଦେବେ। ତ ଦେଖୁନ୍ କେନ୍ତା ଭୋଗ ଲଗଉଛନ୍ ଯେ, ଆଉ ଇଟା ପୂଜା ପୂଜି କରିଦେଲେନ। ପୂଜା ପୂଜି କରି ଏଇଟା ଦୀପ ଧୂପ ଦେଖେଇକିନା ତାପରେ ଏଇଟା ଭୋଗ ଲଗାବେ। ତ ଦେଖୁନ୍, ଇନ ଏଇଟା ଭୋଗ ଲଗଉଛନ୍। ଚରିତ୍ର ମନ ଦେଇ ଶୁଣଇ କି ଭାବ। ମହାପ୍ରଭୁ ଘରେ ପୂଜା କରି ସାରଲା ପରେ ଇଟା ମା ପଲେଇ ଆସଲେ ତୁଲସୀ ଗଛ୍କେ, ଯେନ୍ଟାକି ତୁଲସୀ ଗଛ ଇଟା ପୂଜା କରବାର୍ ଲାଗି। ଆଉ ଡେଲି ଦିନ ତୁଲସୀ ଗଛ ଇଟା ପୂଜା କରସନ୍। ତ ଦେଖିପାରୁଥିବେ, ଇଟା ସିନ୍ଦୁର ଲଗେଇଦେଲେନ, ଆଉ ସିନ୍ଦୁର ଆଉ ଫୁଲ୍ ଫୁଲା ଲଗେଇକିନା ଇଟା ତୁଲସୀ ଗଛେ ପୂଜା କରିଦେବେ। ତ ଦେଖୁନ୍, ଭିଡିଓକେ କଣ୍ଟିନ୍ୟୁ କରୁନ୍। ଦେଖୁନ୍, ଇଟା ଆଜିର ଥିଲା ପୁଷ୍ ମାସର୍ ଗୁରୁବାର ପୂଜା। ତ ଆମେ ଗୁରୁବାର ପୂଜା କେନ୍ତା କଲୁ, ଆପଣମାନକେ ତ ମୁଇଁ ଡିଟେଲ୍ସରେ ସବୁ ଭିଡିଓ ଦେଖାଲି। ତ ଆପଣମାନେ ଯଦି କରସନ୍ ବେଲେ ଆପଣମାନଙ୍କର ଆଡ଼େ ଆଉ କାଣା କାଣା ଅଧିକା ଯଦି କରସନ୍ ବେଲେ ଆପଣମାନେ ମତେ କମେଣ୍ଟରେ ଜଣାବେ। ଆମେ ତ ଏନ୍ତା କରସୁଁ। ତ ଆପଣମାନକେ ମୋର୍ ଭିଡିଓଟା କେନ୍ତା ଲାଗଲା ଯେ କହେବେ। ଆଉ ଇଟା ହେଇଗଲା ନା ସନ୍ଧ୍ୟା ଟାଇମ୍, ସନ୍ଧ୍ୟାର 5:30। ଆଉ ଇଟା ଯେନ୍ତା ମା ଲକ୍ଷ୍ମୀ ଉଠାସନ୍, ଇଟା ମୋର୍ ମା ମା ଲକ୍ଷ୍ମୀ ଉଠାବା ଷ୍ଟାର୍ଟ କରିଦେଲେନ। ତ ଇଟା ସନ୍ଧ୍ୟା ଟାଇମ୍ରେ ଫାର୍ଷ୍ଟ ସନ୍ଧ୍ୟା ଦେଇଦେବେ, ତାପରେ ଇଟା ମା ଲକ୍ଷ୍ମୀ ଉଠାବା ଷ୍ଟାର୍ଟ କରବେ। ତ ଯେନ୍ତା ମଗଶିର୍ ମାସେ ବି ଯେନ୍ତା ପୂଜା କରି ସାରଲା ପରେ ସନ୍ଧ୍ୟାରେ ଯେନ୍ତା ମା ଲକ୍ଷ୍ମୀ ଉଠେଇ ଦେସନ୍, ପୁଷ୍ ମାସେ ବି ସେମ୍ ହେନ୍ତା ହିଁ ହେସି ମା ଲକ୍ଷ୍ମୀ। ତ ଦେଖୁନ୍, ଇଟା ମା ସବୁ ମା ଲକ୍ଷ୍ମୀ ଇଟା ଉଠାବା ଷ୍ଟାର୍ଟ କଲେନ। ସେ ଯେନ୍ ଦେଇଥିଲେ ଓଢ଼ନି, ସେଟା ବି ଉଠେଇଦେଲେନ। ଏଟା ଫୁଲ୍ ଫୁଲା ସବୁ ଅଲଗେଇ ଦେବେ ଆଉ ମା ଲକ୍ଷ୍ମୀ ଖଟଲିକେ ଯେନ ଆମେ ପୂଜା କରସୁଁ ସେନ ରଖିଦେବେ। ତ ଏଇଟା ପୂଜା କଲା ବେଲେ ଏଇଟା ହିଁ ଇନ ବସା ହେଇଥିଲା। ତ ଇନୁ ଯେନ୍ ଗୁଆ ଗୁଇ ଦେଇଥିଲେ ସବୁ ଉଠେଇଦେବେ। ଇ ଚାଉଲ୍ ବି ଉଠାବାର୍ କଥା, ଲେକିନ୍ ନାଇଁ ଉଠେଇ ହୁଏ। ଦୁଇଟା ଚାଉଲ୍ ଏଇଟା ଉଠେଇ ହେସି ଆଉ ଦୁଇଟା ନାଇଁ ଉଠେଇ ହୁଏ। ସେନୁ ଆଟାଚ୍ ଅଛେ, ସେଥିର୍ ଲାଗି ବୋଲିକିନା ସେଟା ରହିଥିବା, ପରେ ଅଲଗାବେ। ତ ଦେଖୁନ୍, ଆଉ ଆଜିର ଭିଡିଓ ଏତ୍କି ଥିଲା। ଆପଣମାନକେ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟରେ ଜଣାବେ। ଫିର୍ ଦେଖା ହମା ଆଉ ଗୁଟେ ନେକ୍ସଟ ଭିଡିଓରେ। ତ ସେତେବେଲେ ତକ୍ ବାଏ ବାଏ।